ଆମେ ଭଲ୍ ଅଛୁଁ। ଆଉ ଆଜି ଦେଖୁନ୍, ଆଜିର ଭିଡିଓରେ ଆମର୍ ଫୁଲ୍ ଗଛ୍ ମାନକୁ ଦେଖାମି, କେନ୍ତା ସୁନ୍ଦର ଦିଶୁଛେ ଆମର୍ ବାରିଆଡ଼େ। କେନ୍ତା ଆମର୍ ଦିଶୁଛେ ଦେଖାମି ସମସ୍ତଙ୍କୁ। ଇଟା ଦେଖୁନ୍, ଫୁଲ୍ କେନ୍ତା ଦିଶୁଛେ, କେତେ ସୁନ୍ଦର ଦିଶୁଛେ। ଇଟା ମୁଇଁ ଜଗାଇଛେଁ ମେଥି ଶାଗ୍। ଦେଖୁନ୍। ଆଉ ଇଆଡ଼େ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ଫୁଲ୍ ଗଛ୍ ମାନେ, ପାଏନ୍ ଲାଗିଛେ ସବୁଆଡ଼େ ବି। କେତେ ସୁନ୍ଦର ଦିଶୁଛେ ଫୁଲ୍ ଗଛ୍। ଇ ଫୁଲ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଗଛ୍ ଶୁଖି ଯାଇଥିଲା, ପାଏନ୍ ଦେଲୁ ବେଲେ ଭଲ୍ ଦିଶୁଛେ। ଇ ଗଛ୍ ବି ଦେଖୁନ୍, ଇ ଗଛ୍ ମାନେ ସବ୍ ଶୁଖି ଯାଇଥିଲା। ଆଉ ମୁଇଁ ପାଏନ୍ ଲଗାଲି ବୋଲିକିରି ଫୁଲ୍ଟା ବି ଭଲ୍ ଦିଶୁଛେ ଆର୍ ଗଛ୍ ବି ସୁନ୍ଦର ଦିଶୁଛେ। ଦେଖୁନ୍, ଯିଏ ବି ହଉ, ମନୁଷ୍ ହଉ ୟା ଗଛ୍ ହଉ ୟା ପଶୁ ପକ୍ଷୀ, ଖାଏବାର୍ ଲାଗି ନାଇଁ ପାଏଲେ ସମସ୍ତଙ୍କର୍ ଜୀବନ୍ ପୁରା ଏଇଟା ହେଇଯାଏସି। ଇମାନେ ବି ହେନ୍ତା। ଗଛ୍ଟା ବି ହେନ୍ତା ଶୁଖି ଯାଇଥିଲା ପୁରା, ଶୁଖିକରି ପୁରା ଝୁମରି ଯାଇଥିଲା, ମରି ଯାଇଥିଲା ନ। ଆଉ ପାଏନ୍ ଲାଗିଛେ ଆମର୍ ଟାଙ୍କିଟା ବୋଲିକରି, ପାଏନ୍ ଟାଙ୍କିଟା ଲଗେଇଛେ ନାଲ୍ କରି କରି। ଆଉ ଦେଖୁନ୍ କେତେ ସୁନ୍ଦର ଦିଶୁଛେ ହାତ୍ ଫୁଲ୍ଟା, କେତେ ସୁନ୍ଦର ଦିଶୁଛେ, କେତେ ଫୁଲ୍ ଫୁଟ୍ଲା, ପାଏନ୍ ପାଏଲା ଯେନ୍ତା, କେତେ ସୁନ୍ଦର ଦିଶୁଛେ ଦେଖୁନ୍। ସବ୍ ଗଛ୍ ମରି ଯାଇଥିଲା। ଏଟା ଦେଖୁନ୍, ମୁଇଁ ନାଲ୍ କରୁଛେଁ ପାଏନ୍ ଆସ୍ବାର୍ ଲାଗି। ଏନ୍ତା କରି ନାଲ୍ କରୁଛେଁ ପାଏନ୍ ଯିବା ବୋଲିକରି। ଏବେ ଶାଗ୍ ଦୁରା ବୁନିଛେଁ। ଚାଲ ଦେଖମା ଆର୍ ଗଛ୍ ଗୁଡ଼ା ଟିକେ। ଗଛ୍ ବି ଦେଖ ଭାଙ୍ଗି ଯାଇଛେ। ପାଏନ୍ ପାଉଛେ ଟିକେ ନା, ଭଲ୍ ଦିଶୁଛେ। ଦେଖୁନ୍, ଆମର୍ ନାଲ୍ କରାହେଇଛେ। ନାଲ୍ କରିଛେଁ, ପାଏନ୍ ଦଉଛେଁ ବେଲେ ଗଛ୍ ଖୁଟ୍ଟା ବାଚ୍ଲା, ଆଉ ଭଲ୍ ଦିଶୁଛେ ବି। ଆଉ ଚାଲ ଦେଖମା, ଆମର୍ ତ ବାଏର୍ ବସା ଦେଖଲ, କେନ୍ତା ଫୁଲ୍ ଗଛ୍ ମାନେ ଦିଶୁଛେ ଇହାଦେ। ଗଛ୍ ମାନେ ସବ୍ ଭାଙ୍ଗି ଯାଇଥିଲା, ଆଉ ପାଏନ୍ ନାଇଁ ହଉଥିଲା ଯେ ଗଛ୍ଟା ପୁରା ଶୁଖି ଇଟା ହେଇଯାଇଥିଲା, ମରି ଯାଇଥିଲା। ସେନ ଫେନ୍ ପାଇପ୍ର ପାଏନ୍ଟା ଲଗାଲି ଆର୍ ନାଲ୍ କଲି, ନାଲ୍ କରି କରି ପାଏନ୍ ସବୁ ଗଛ୍ ଖୁଟ୍ ମାନେ ଲଗାଲି ବୋଲି ଆଜି ଗଛ୍ଟା ଏତେ ସୁନ୍ଦର୍ ଦିଶୁଛେ ଆର୍ ଫୁଲ୍ ଦିଟା ବି ବହୁତ୍ ବଡ଼୍ ବଡ଼୍ ହଉଛେ, ନାହେଲେ ଶୁଖି କରି କଢ଼ କଢ଼ ହେଇଯାଉଥାଏ ଆର୍ ମରି ଯାଉଥାଏ। ଆର୍ ଚାଲ ଦେଖମା, ସମସ୍ତଙ୍କୁ ଦେଖେମି ଆଜି ମୁଇଁ କାଣା କର୍ମି। ଇଟା ମୁଇଁ ରଖିଛେଁ ଶାଗ୍, ପାତଲ୍ଘଣ୍ଟା, ବାଇଗନ୍। ଆମର୍ ଓଡ଼ିଆରେ, ଓଡ଼ିଶା, ଆମର୍ ସମ୍ବଲପୁରରେ ତ ଏନ୍ତା କହେସନ୍, ଭାଜି ଶାଗ୍, ପାତଲ୍ଘଣ୍ଟା ଆଉ ବାଇଗନ୍। ଇଟା ଆମେ ରାନ୍ଧମା। ଆମର୍ ଭାଷାରେ ରାନ୍ଧମା ବୋଲସୁଁ, ହିନ୍ଦୀରେ କାଣା କହେସନ୍ ଆଉ କଥିଆରେ କାଣା କହେସନ୍ ରସେଇ, କଥିଆ ଭାଷାରେ ରସେଇ, ଆମର୍ ସମ୍ବଲପୁରିଆରେ ରାନ୍ଧମା ବୋଲିକରି କହେସୁଁ। ଏଟା ମୁଇଁ ଇହାଦେ ସବୁ କାଟ୍ମି ଆଉ ତାକେ ରାନ୍ଧମି। ଆର୍ କେତେ ଭଲ୍ ଦିଶୁଛେ ଶାଗ୍ଟା ବି ଦେଖୁନ୍। ଇ ଭାଜି ଶାଗ୍ଟା ମୁଇଁ ହେନ ଜଗେଇଛେଁ, ବୁନିଛେଁ, ଆର୍ ପାଏନ୍ ଲଗେଇ ଦେଇଛେଁ ଆଁକ୍ଲାନ ଟିକେ ଟିକେ। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ। ଏ ଶାଗ୍ଟା ବହୁତ ମିଠା ଲାଗ୍ସି। ଏ ଶାଗ୍ ଯେନ୍ ଭି ନାଇଁ ଖାଇଥିବେ, ଘିନି କରି ଥରେ ରାନ୍ଧି କରି ଖାଇ ଦେଖୁନ୍, ବହୁତ ଭଲ୍ ଲାଗ୍ବା। କେତେ ସୁନ୍ଦର ଦିଶୁଛେ ଶାଗ୍ ଦେଖୁନ୍। ଆଶା କରୁଛେଁ ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ କରବ, ସେୟାର କରବ, କମେଣ୍ଟ କରବ, ଆର୍ ସମସ୍ତେ ଭଲ୍ ପାଇବାର ଦେବ, ସବସ୍କ୍ରାଇବ୍ କରବ। ସମସ୍ତେ ଭଲ୍ ପାଇବାର ଲାଗି ଦେଲେ ଏନ୍ତା ହିଁ ଆମେ ଆଗକେ ବଢ଼ି ପାରମି। ଆର୍ ଯେତେ ବି ଆମର୍ ୟୁଟ୍ୟୁବ୍ ଫ୍ୟାମିଲି ଅଛନ୍, ଯେତେ ବି ଭାଇ ବହେନ୍ ମାନେ ଅଛନ୍, ଭାଇ ମାନେ ଅଛନ୍, ବହେନ୍ ମାନେ ଅଛନ୍, ଯେତେ ଦେଖୁଥିବେ ଭିଡିଓଟା, ସମସ୍ତଙ୍କର ଭଲ୍ ପାଇବାର ଦେବେ। ଆର୍ ଏନ୍ତା ଭଲ୍ ପାଉଥିବେ। ଜୟ ମା ସମଲେଶ୍ୱରୀ।